ପିଲାମାନେ, ଗପ ଶୁନମା? କାଁ ଗପ ଶୁନମା? ବଉଳା ଗାଈ। ହଁ, ଆଚ୍ଛା, ବଉଳା ଗାଈ ଗପ କହିଦେମି, ହେଲା। ଗୁଟେ ଗାଈଟେ ଥିଲା, ତାର୍ ନାଁ ହେଲା ବଉଳା ଗାଈ। ତମେ ଗାଈ ଦେଖିଛ? ଗାଈ କେନ୍ତା କଲର୍ ଅଛେ ପିଲେ? ଆର୍ କେନ୍ତା କଲର୍ ଅଛେ ଗାଈ? ରେହାନ, ଗାଈ କେନ୍ତା କଲର୍? ଆର୍ କେନ୍ କଲର୍ ଗାଈ ଅଛେ? ଧଳା କଲର୍ ଥିସି, ଧଳା କଲର୍, ମାଟିଆ କଲର୍, କଳା କଲର୍ ବି ଥିସି, ହେଲା। ଗାଈର୍ କେତେଟା ଗୁଡ଼ ଅଛେ ପିଲେ? ଚାରଟା ଗୁଡ଼। ତାର୍ ଲାଞ୍ଜ କେତେଟା ଅଛେ? ଲାଞ୍ଜ ଗୁଟେ। ରେହାନ, ଚକା ପକେଇ ବସ। ଆଖି କେତେଟା? ତାର୍ ଶିଙ୍ଘ କେତେଟା ଥିସି ପିଲେ? ନାକ କେତେଟା ଥିସି? ଗୁଟେ। ସୁନା ପିଲା। ଗାଈ ଦେଖିଛ? ହଁ, ଗୁଟେ ଗାଈଟେ ଥିଲା, ତାର୍ ନାଁ ହେଲା ବଉଳା ଗାଈ। ସେ ସବୁବେଲେ ଜଙ୍ଗଲକେ ଚରି ଯାଉଥିଲା। ଗାଈ ସାଙ୍ଗେ ତାର୍ ଗୁଟେ ଛୋଟ ବାଛୁରୀ ଥିଲା। ତାର୍ ଛୋଟ ବାଛୁରୀକେ ଗୁହାଳରେ ରଖିଦେଇକି ନାଇଁ କେଁ, ସେ ସବୁବେଲେ ଜଙ୍ଗଲକେ ଚରି ଯାଉଥିଲା। ଦିନେ ଚରିକି ଆସୁ ଆସୁ ରାତି ହେଇଗଲା। ବାଟେ ଗୁଟେ ବାଘ ମାମୁଁଟେ ଦେଖଲା। ବାଘ ମାମୁଁଟେ ଦେଖଲା। ବାଘ ହେତର କେ, "ଏ ଗାଈ, ତତେ ମୁଇଁ ଖାଏମି" ବଏଲା। ଗାଈ ଏଥର ବଏଲା କି, "ବାଘ ମାମୁଁ, ମତେ ଛାଡ଼ି ଦିଅ, ମୋର୍ ଗୁଟେ ଛୋଟ ଛୁଆ ଅଛେ, ମୁଇଁ ତାହାକେ କ୍ଷୀର ଖୁଏଇକି ଆସ୍ମି" ବଏଲା। ବାଘ ମାମୁଁ ଏଥର, "ନାଇଁ, ନାଇଁ, ମୁଇଁ ବହୁତ ଦିନ ହେଲା ଭୋକିଲା ଅଛେଁ, ମୁଇଁ ତତେ ଖାଏମି" ବଏଲା। ଗାଈ ଏଥର ବଏଲା କି, "ନାଇଁ ବାଘ ମାମୁଁ, ମତେ ଛାଡ଼ି ଦିଅ, ମୋର୍ ଛୋଟ ଛୁଆ ଅଛେ, ମୁଇଁ କ୍ଷୀର ଖୁଏଇକି ଆଇଲେ ମତେ ଖୁଆବ" ବଏଲା। ବାଘ ମାମୁଁ ତ, "ନାଇଁ, ନାଇଁ, ତୁଇ ମିଛ କହୁଛୁ, ତୁଇ ନାଇଁ ଆସୁ" ବଏଲା। ଗାଈ ଏଥର ବଏଲା କି, "ମୁଇଁ ସତ କହୁଛେଁ ବାଘ ମାମୁଁ, ମୁଇଁ ମୋର୍ ଛୁଆକେ କ୍ଷୀର ଖୁଏଇକି ଆସ୍ମି, ମତେ ଛାଡ଼ି ଦିଅ" ବଏଲା। ବାଘ ମାମୁଁ ଏଥର ବଏଲା କି, "ହଉ ଯା ତ ନେ, ତୁଇ କ୍ଷୀର ଖୁଏଇକି ଆଇବୁ, ସତ କହୁଛୁ ବଏଲେ ଯା, ତତେ ଛାଡ଼ିଦେନି" ବଏଲା। ଗାଈ ଏଥର ଗଲା ଘରକେ, ଦୌଡ଼ି ଦୌଡ଼ି ଗଲା, ତାର୍ ଛୁଆକେ କ୍ଷୀର ଖୁଆଇଲା। ଆର୍ ଗାଈମାନେ ଦେଖସ, ତାର୍ ଛୁଆମାନଙ୍କୁ ଚାଟୁଥିସନ୍ କେନ୍ତି, ତାର୍ ହାତ ଗୋଡ଼ ଚାଟୁଥିସନ୍ କି ନି? ସେ ବଉଳା ଗାଈ ଏନ୍ତି ତାର୍ ଛୁଆକେ ଚାଟିଲା, କାନ୍ଦୁଥିଲା, କାନ୍ଦି କାନ୍ଦି ତାର୍ ଛୁଆକେ କ୍ଷୀର ଖୁଆଲା। ଆରୁ "ବାଛୁରୀ, ତୁଇ କାହିଁ ନାଇଁ ଯିବୁ, ବାହାରକେ ନାଇଁ ଯିବୁ, ମୁଇଁ ଜଙ୍ଗଲକେ ଯାଉଛେଁ" ବଏଲା। ଆର୍ ତାର୍ ଛୁଆକେ କ୍ଷୀର ଖୁଏଇକିରି ବାହାରକେ ବାଘ ମାମୁଁ ନିକେ ଗଲା। ବାଘ ମାମୁଁକେ ବଏଲା କି, "ବାଘ ମାମୁଁ, ମୁଇଁ ମୋର୍ ଛୁଆକେ କ୍ଷୀର ଖୁଏଇକି ଆସ୍ନି, ମତେ ତମେ ଖାଅ" ବଏଲା। ବାଘ ମାମୁଁ କାଁ ବଏଲା, "ନାଇଁ ରେ ଗାଈ, ତୁଇ ସତ କଥା କହିଛୁ, ତୋତେ ହେଥିଲାଗି ମୁଇଁ ନାଇଁ ଖାଏଁ, ତୋର୍ କଥା ତୁଇ ରଖିଛୁ, ତୁଇ ସତ କହିଛୁ, ତୁଇ ଘରକେ ଯା" ବଏଲା, "ତୋତେ ମୁଇଁ ନାଇଁ ଖାଏଁ" ବଏଲା। ଇଥିରୁ ପିଲେ କାଣା ଶିଖିନା ବଉଳା ଗାଈ ଗପରୁ? ସତ କହିଲେ ଛାଡ଼ିଦେବେ। ଗାଈ ସତ କହିଲା ବୋଲି ବାଘ ମାମୁଁ ଛାଡ଼ିଦେଲା। ତମେ ସବୁବେଲେ ସତ କଥା କହିବ, ତୁମର ମା ମାନଙ୍କୁ ସତ କଥା କହିବ। ଯାହା ଭୁଲ କାମ କରିଥିଲେ ବି ମୁଇଁ ଭୁଲ କାମ କରିଛେ ମା ବଲବ, ହେଲା। ଗାଈ କେନେ ରହୁଛେ ପିଲେ? ଗାଈ କେନେ ରହିସି? ଜଙ୍ଗଲରେ। ଜଙ୍ଗଲରେ ବଉଳା ଗାଈ କାହାକୁ ଭେଟିଲା? ରେହାନ, ଚକା ପକେଇକି ବସ। ବାଘ ବଉଳାକୁ କଣ କହିଲା? ସୁନା ପିଲା। ଏ ପିଲେ, ଗପ ଶୁଣଲ? ବଉଳା ଗାଈ ଗପ ଶୁଣଲ, ଭଲ ଲାଗଲା?